ନମସ୍କାର ଦର୍ଶକ ବନ୍ଧୁ। ନମସ୍କାର ଆଜ୍ଞା ମାନେ। ଆଜି ଆମେ ଆସିକିରି ପହଞ୍ଚି ଯାଇଛୁଁ ଭୀମ ଡୁଙ୍ଗରି, ଯେନ୍ ଜାଗାରେ ଆମେ ଭିଡିଓକେ ଛାଡ଼ିଥିଲୁ, ସେନୁ ଫେରକେ ଆମେ ଷ୍ଟାର୍ଟ କରମା। କର୍ମା, ତାର ପାର୍ଟ 2 ଯେନ୍ଟା ଆମେ କହିଥିଲା, ହଁ, କହିଥିଲା। ସେଟା ହଉଛେ ପାର୍ଟ 2 ଇଟା। ଆପଣ ମାନେ ଇଟାକେ ବହୁତ ଏନ୍ଜୟ କରବେ। ପାର୍ଟ 1କେ ଦେଖିଛନ୍। ପାର୍ଟ 1 ବି ଦେଖିଛନ୍। ପାର୍ଟ 1କେ ବହୁତ ବହୁତ ଯେନ୍ଟା କି ସେଟା ଆମର ଭୀମ ଡୁଙ୍ଗରି ରହସ୍ୟ ଉପରେ ଖାଲି ରହସ୍ୟ ଉପରେ ଖାଲି ଥିଲା, ହଁ। ଇଟା ହଉଛେ ଏଣ୍ଟରଟେନମେଣ୍ଟ ପାର୍ଟ ଇଟା, ଯେନ୍ଟା କି ଏଣ୍ଟରଟେନମେଣ୍ଟ ପାର୍କରେ ଆମେ ଆସିକରି ପହଞ୍ଚି ଯାଇଛୁ। ଆର୍ ଇନୁ ଆଡ଼କେ ଆମେ ବୋଟିଂ ଅଛେ, ବୋଟିଂକେ ବି ଯିମା। ପାର୍କ ଅଛେ, ପିକନିକ ସ୍ପଟ ଅଛେ, ସବୁ। ଆମେ କଥା ହେଇଥିଲା ବୋଟିଂରେ ଏଇଟା ସବୁ କର୍ମା ବୋଲିକିରି ଆମେ କହିଥିଲା। ଆଜି ଆମେ ଇ ପହଲା ପାର୍କ ଟିକେ ଦେଖେଇ ଦଉଁ। ଇ ପାର୍କରେ ଯେନ୍ କାରୁକାର୍ଯ୍ୟଟା ହେଇଛି, ଯେନ୍ ଭୀମ ଡୁଙ୍ଗରିର, ଇ ଜିନିଷଟା ଦେଖୁନ୍। ସେ ଢାଞ୍ଚା ଏକା ଅଛେ, ଏକ୍ଜାକ୍ଟ ସେ ଢାଞ୍ଚା। ଦେଖୁନ୍, ଆମେ ଯେନ୍ତା ଯାଏସୁଁ ମନ୍ଦିର ଉପରକେ ଯିବା ଲାଗି ରାସ୍ତାରେ ପହଲା ଗୁଟେ ମନ୍ଦିରଟେ ପଡ଼୍ସି, ଇଟା ସେ ମନ୍ଦିର ଏ। ତାପରେ ଇଟା ସେ ପାଉଚ୍ ଏ, ଯେନ୍ ପାଉଚ୍ ବାଟେ ଆମେ ଚଢ଼ି ଚଢ଼ି ଯାଏସୁଁ। ଆର୍ ଇଟା ପୁରା ଏରିଆ ବନା ହେଇଛେ, ଦେଖୁନ୍ ପୁରା। ତାପରେ ଇଟା ସେ ମନ୍ଦିର ଆସିଗଲା, ଦେଖୁନ୍, ମୁଇଁ ଟିକେ ଜୁମ୍ କରିଦଉଛେଁ, ଆପଣ ଦେଖିବେ। ଇଟା ସେ ମନ୍ଦିର ଏରିଆ, ଯେନ୍ ଜାଗାରେ ଭୀମ ବାବାଙ୍କର ପ୍ରତିମୂର୍ତ୍ତିଟା ଅଛି। ତାପରେ ଇଆଡ଼କେ ଗଲେ ଆମର ସବୁ ଅଛେ, ଦେଖୁନ୍। ଇଆଡ଼େ ସେ ଯେନ୍ ଶିବ ମନ୍ଦିର ଅଛେ, ତାପରେ ଇଆଡ଼କେ ଦେଖୁନ୍, ଇଟା ଭ୍ୟୁ ପଏଣ୍ଟ ବି ଅଛେ, ଆଉ ହନୁମାନ ଗୁମ୍ଫାଟା ଇ ତଳେ କେନେ ଗୁଟେ ଅଛେ। ହଁ, ଏଦେ, ଇଟା ସେ ହନୁମାନ ଗୁମ୍ଫା ଅଛେ। ଆର୍ ସିଆଡ଼ୁ ରାସ୍ତା ବନୁଛେ, ମାନେ ଇ ଡୁଙ୍ଗରି ଆଡ଼କେ ଆସବାର୍ ଲାଗି ରାସ୍ତାଟା। ଦେଖୁନ୍, ଇଟା ସେ ରାସ୍ତାଟା, ଆଉ ଗୁଟେ ରାସ୍ତା ଅଛେ ଇଆଡ଼େ, ମୁଇଁ ଆପଣଙ୍କୁ ଦେଖଉଛେ ସେ ରାସ୍ତା। ଉପରୁ ଆସିକରି ଇ ରାସ୍ତାରେ ଉତରିବେ। ଆମେ ଇହାଦେ ଯେନ୍ ଜାଗାରେ ଠିଆ ହେଇଛୁଁ, ଇ ଆଡ଼କେ ପାଉଁଛଟା ବନୁଛେ। ଇଟା ଟିକେ ଟାଇମ୍ ଲାଗ୍ବା ପାଉଁଛ ବନବାର୍ ଲାଗି। ଇ ପାଉଁଛକେ ଉତରିବେ। ଇହାଦେ ଯେନ୍ ଆମେ ଅଛୁଁ, ଆମେ ବର୍ତ୍ତମାନ ଯେନ୍ ଜାଗାରେ ଅଛୁଁ, ଯେନ୍ ପାର୍କରେ ଅଛୁଁ, ସେ ପାର୍କକେ ଆପଣ ଆସିପାରବେ, ମାନେ ଟୋଟାଲ ଭ୍ୟୁ ବନି ପାରବା। ଏ ଦେଖୁନ୍, ପାର୍କର ଭ୍ୟୁଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ପାର୍କ ବି ବଢ଼ିଆ ଲାଗୁଛେ। ଭିତରେ ବି ଗୁଟେ ବଢ଼ିଆ ଗୁମ୍ଫାଟେ ବନା ହେଇଛେ, ଆଉ ବହୁତ ବଢ଼ିଆ ଲାଗୁଛେ ଗୁମ୍ଫା ଭିତରେ। ଦେଖୁନ୍ ଆସିକରି, ମାନେ ସମସ୍ତେ ଆସବେ ପାର୍କ ଭିତରକେ, ଗୁମ୍ଫା ଭିତରକେ, ବହୁତ ବଢ଼ିଆ ଲାଗୁଛେ, ମାନେ ସନଲାଇଟ୍ ବି ବଢ଼ିଆ ଆଉଛେ, ଦେଖମା ଟିକେ। ଆଉ ଇଆଡ଼େ ବି କାଣା, ଆରେ ଏଇନେ କାଣା ଲେଖିଛନ୍ ଏଇଟା? ଦେଖ ତ ଟିକେ, ଏଇଟା କାଣା ଲେଖା ହେଇଛେ ଯେ? ବି ଲଭ୍ ଏସ୍। ଇଟା ମାନେ ଫାଲତୁ ଜିନିଷ ମାନେ କାହିଁକି କରୁଛନ୍? ମାନେ, ଆରେ, ଏନ୍ତା କାମ। ଇଟା ନାଇଁ ଭାବୁନ୍ ଯେ ଏଇଟା ସରକାରୀ ଜାଗା ବୋଲି, ନିଜର ଜାଗା ବୋଲିକିରି ଭାବିକିରି ନିଜର ଘରେ ଏନ୍ତା ଜିନିଷ ମାନେ କରିପାରବେ କେଁ? ଇ ଜିନିଷ ମାନେ କାହିଁକି କରୁଛନ୍? ବି ପ୍ଲସ୍, ଇ ମାନେ ଏନ୍ତା ଜିନିଷ ଏଇଟା ମାନେ ସିଆଡ଼େ ବି ଗୁଟେ ଅଛେ, ଦେଖ। ଆରେ, ଇଆଡ଼େ ବି ଅଛେ ଗୁଟେ। ହଁ, ଏଇଟା ଗୁଟେ ଅଛେ। ମାନେ ଇ ଜିନିଷ ମାନେ କାଁ କରି କରୁଛନ୍? ମାନେ ସେମାନେ ନିଜର ଘରର ସମ୍ପତ୍ତି ବୋଲି ଭାବେ ବୋଲେ ସିନେ, ଆଉ ଏଇଟା ସରକାରୀ ସମ୍ପତ୍ତିକେ ମାନେ ନଷ୍ଟ କରୁଛନ୍ ମାନେ। କେତେ ଦୂର ଦୂରରୁ ଆଉଛନ୍। ପାହାଡ଼ ପର୍ବତ ଆସିକରି ଇହାଦେ ଆମେ ଟିକେଟ କାଉଣ୍ଟରରେ ପହଞ୍ଚି ଗଲୁ, ଯେନ୍ ଜାଗାରେ ଆମର ଟିକେଟ କଟା ହଉଛେ। ଆଚ୍ଛା ଭାଇ, ଟିକେଟ ମାନେ କେନ୍ତା କେନ୍ତା ସୁବିଧା ଅଛି? ଫୋର୍ ସିଟର। ଆଚ୍ଛା। ଆଉ ଫୋର୍ ସିଟର। ହଁ, ହଁ। ଆଚ୍ଛା, ଆମେ ଅଛୁ, ପାଞ୍ଚ ଛଅ ଲୋକ ଅଛୁ ଆମେ। ବୋଲେ ଆମେ କେନ୍ତା କଲେ ସୁବିଧା ହେବା? ଆଚ୍ଛା। ହଁ, ଗୁଟେ 100 ବାଲା ଆର୍ ଗୁଟେ 50 ବାଲା ନେଇଯିବେ। ଠିକ୍ ଅଛେ, ଆମର 50 ବାଲା ଗୁଟେ ଆର୍ 100 ବାଲା ଗୁଟେ ଟିକେଟ ଗୁଟେ କରିଦିଅ। ଆଚ୍ଛା। ବୋଲେ ଦେଖ, ମୁଇଁ ହଁ ମାରିମି। ବୋଲେ ଜଲଦି ଆ। SB ବଲାଙ୍ଗୀରିଆ ଟିମ୍ ଆଜି ଏନ୍ଜୟ କରୁଛେ ବୋଟରେ ଫୁଲ୍। ଆଜି ହଉଛେ family time. Family time. ମୁଇଁ ହାଏ। ମୋର ଜ୍ୟାକେଟ। ମତେ ଦେଖ। ରନି ଆନବ। ମାର, କାଇ ମାର, ମାର। ହାଏ। ବହୁତ ମଜା ଲାଗୁଛେ। ଆମେ ଆସିଛୁ ଯେ ଖୁସି ଲାଗୁଛେ, କେବେ ଏ ମୋର୍ ଭାଇ ବି ଆସିଛେ ଆଜି। ମୋର୍ ଭାଇ ବି ଆସିଛେ ଆଜି। ହଁ ଭାଇ, କେନ୍ତା ମଜା ଲାଗୁଛେ? ହଁ? ଆଜି ଆମର୍ ସାଙ୍ଗେ ଅଛନ୍ ଦାଦା ମାନେ, ଯେନୁ କେନ୍ କେନୁ ଆଇଛନ୍, କାଣା କାଣା ଯେ ତାଙ୍କରନୁ ଆମେ ଜାନବାର୍ ଲାଗି ପାଏମା ଯେ ଭୀମଡୁଙ୍ଗରି ପାହାଡ଼କେ ଆସଲା ପରେ ଇନେ ଯେନ୍ ବୋଟିଂ ଫୋଟିଂ ହଉଛେ, କେନ୍ତା ମଜା କରୁଛନ୍, କାଣା ଟିକେ ତାଙ୍କରନୁ ଜାନମା। ଦାଦା, ନମସ୍କାର। ନମସ୍କାର। ନମସ୍କାର ଦା। କେନୁ ଆସିଛନ୍ ଦାଦା? ଆମେ ତୁଷରାରୁ ଆସିଛୁ ଆଜ୍ଞା। ଆରେ ବାପରେ। ଆଜ୍ଞା। ନାଁଟା କାଣା କି? ନିରଞ୍ଜନ ପତି। ନିରଞ୍ଜନ ପତି। ଆପଣଙ୍କ ନାଁଟା ଆଜ୍ଞା? ଅଶୋକ ଝାଙ୍କର। ଅଶୋକ। ଆଉ ଦାଦା, ଆପଣଙ୍କ ନାଁଟା? ନମସ୍କାର ଆଜ୍ଞା, ମୁଇଁ ହଉଛେ ଉମାକାନ୍ତ ଝାଙ୍କର। ଆପଣ ସବୁ ଗୁଟେ ଜାଗାରୁ ଆସିଛନ୍ କି? ହଁ, ଗୁଟେ ଜାଗାରେ। ମୁମ୍ବାଇରୁ ଆସିଛୁ। ମୁମ୍ବାଇରୁ ଆସିଛୁ। କହିଦିଅନ୍ତୁ ଟିକେ। ଏଟା ଆମେ ଆସବାରଟା ହେଲା 10 ବଜେ। 10 ବଜେନୁ ଆସିଲେ ନା? ବାପରେ। ଭୁଜି ଭୁଜା କରୁଥିଲେ କେଁ? ବୋଲେ ଭୁଜି ବି କରବାର୍ ଲାଗି ତ ଭଲ ଲାଗୁଛି, ନାଇଁ କେଁ? ନାଇଁ, ବହୁତ ବଢ଼ିଆ ସ୍ପଟ। ବୋଟିଂ କଲେ ନା, ବୋଟିଂ କରିସାରିଲେ ନା? ନାଇଁ, ନାଇଁ, ଆମର ତ ଏଇଟା ହଁ, ଲାଇନ୍ ତ ମାନେ ଭିଡ଼ ବହୁତ ଅଛି ତ। ଇନ ଟିକେ ଭିଡ଼ ଟାଇମରେ ବଢ଼ିଆ ଲାଗୁଛି। ଆମେ ଆଗରୁ ବି ଆସିଥିଲୁ, ବୋଟିଂ କରିଛୁ। ହଁ, ହଁ। ବାକି ଆଜି ଯେହେତୁ ଟିକେ ଭିଡ଼ ଅଧିକା ଅଛି, ହଁ, ହଁ। ତ ଆଜି କାଣା ହଉଛି କି, ଯେହେତୁ ଲେଡିଜ୍ ମାନେ ଅଛନ୍, ସେମାନଙ୍କୁ ଫାଷ୍ଟ ଚାନ୍ସ ଦବୁ ବୋଲେ ଆମେ ଟିକେ ୱେଟ୍ କରିଛୁ। ନିହାତି ଭାବେ, ନିହାତି ଭାବେ। ସରିଯାଉ, ତାପରେ ଆମେ ଫେର ବୋଟିଂର ମଜା ଫେର ନେବା। ବୋଟିଂ ଯେତ୍କି ଥର କଲେ ବି ସେତ୍କି ମଜା ଲାଗୁଛି। ବୋଟିଂ ମଜାର କମି ନାଇଁ ନ। ହଁ, ମାନେ, ଆଚ୍ଛା, ଆପଣ କହିବେ ସରକାରଙ୍କୁ ନିହାତି। ନିହାତି, ନିହାତି ଓଡ଼ିଶା ସରକାରଙ୍କୁ ଧନ୍ୟବାଦ। ଆଉ ଆମର ଲୋକାଲ ଯେନ୍ ଅଛନ୍ ନେତା ମାନେ, ତାଙ୍କର ଯେନ୍ ଯାହା ତାଙ୍କର ପ୍ରୟାସରେ, ହଁ, ଯାହା ବି ହେଇଛେ, ବହୁତ ବଢ଼ିଆ ହେ। ଆମର ତ ତୁଷରା ଗୁରଭେଲା ବ୍ଲକ ହେଲେ ବି ଏଇଟା ନିୟରେଷ୍ଟ ବ୍ଲକ ଦେଓଗାଁ। ହଁ। ଦେଓଗାଁ ବ୍ଲକରେ ଏତ୍କି ଡେଭଲପ କରବାଟା ଆମର ଲାଗି ଗୋଟେ ବହୁତ ବଡ଼ ଗର୍ବର କଥା ଏଇଟା। ନିହାତି ଭାବେ। ଆମେ ନିଜକେ ନିଜେ ବହୁତ ବଡ଼ ଗର୍ବ ଅନୁଭବ କରୁଛୁ ଏଜ୍ ଏ ବଲାଙ୍ଗୀରିଆ। ଆଜ୍ଞା। ନିହାତି, ଏଜ୍ ଏ ବଲାଙ୍ଗୀରିଆ। ଏଇ ସଇତଲା ବ୍ଲକ ଅଛେ, ଗୁରଭେଲା ବ୍ଲକ ଅଛେ, ଦେଗାଁ ଅଛେ, ବଲାଙ୍ଗୀର ଅଛେ। ଆଜ୍ଞା। ତ ଦେଗାଁ ବ୍ଲକରେ ଗୋଟେ ଏତ୍କି ବଢ଼ିଆ ପ୍ଲେସଟେ ଅଛେ, ଟୁରିଷ୍ଟ ପ୍ଲେସ୍। ତ ସେଇ ଜାଗାରେ ଏତ୍କି ଆମେ ମଜା ଉଠଉଛୁ, ପାଖାପାଖି ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଆଉ କେହି ନାଇନ ଭଳିଆ ଲାଗୁଛି। ଇଟା କାଣା ଦେଗାଁ ବ୍ଲକରେ ଯାଉଛି ଇଟା? ୟେସ୍, ଦେଗାଁ ବ୍ଲକ। ଆଚ୍ଛା, ଆଚ୍ଛା। ମୁକୁନ୍ଦପୁର ଜିପି। ମୁକୁନ୍ଦପୁର ଜିପି ନାଇଁ? ଆମର ଯେନ୍ ଦିୱାଲୀ ନାଇଁ ଆସୁଛେ କେଁ? ଦିୱାଲୀରେ ଇନ ଗୁଟେ ବହୁତ ବଡ଼ ଆକାରରେ ପର୍ବଟେ ହେସି। ମାନେ ସେ କାଁ ବୋଲସନ୍ କି ନାମ ଯଜ୍ଞ ହେବା, ଗିରି ଗୋବର୍ଦ୍ଧନ ପୂଜା, ବେଶ। ଆପଣ ଠିକ୍ କହିଲେ, ଗିରି ଗୋବର୍ଦ୍ଧନ ପୂଜା ଯେନ୍ ହେବା, ମାନେ 12 ତାରିଖରୁ ଷ୍ଟାର୍ଟ ଅଛେ ଏଇଥର। 12ରୁ 16 ତକ୍ ହେବା ବୋଧେ। ବୋଲେ ହେଦିନେ ଆସୁନ୍, ଆଉ ନିଜର ଫ୍ୟାମିଲିକେ ନେଇକରି ଆସୁନ୍, ଆରୁ ଗିରି ଗୋବର୍ଦ୍ଧନ ପୂଜାର ମଜା ନଉନ୍। ମଜା। ଆସଲେ ଭେଟ ପଡ଼ମା, ହଁ, ବୋଲେ ଫେର୍ ଆମେ ନିହାତି କଥାବାର୍ତ୍ତା ହେମା। ନମସ୍କାର। ନମସ୍କାର। ଫେର୍ ସେ ସନ୍ଧ୍ୟା ହେଇଗଲା, ଫେର୍ ଯିବାର ଟାଇମ୍ ଆସିଗଲା। ମୁଇଁ ଯିବାର ଆଗରୁ ଏତ୍କି ଦର୍ଶକ ବନ୍ଧୁମାନଙ୍କୁ କହେମି, ହଁ, ବହୁତ ଇମ୍ପୋର୍ଟାଣ୍ଟ କଥା। ସମସ୍ତେ ସଚେତନ ହଉନ୍ ଆର୍ ସମସ୍ତେ ଜାଗରୁକ ହଉନ୍ ଆର୍ ଇ ଜାଗାକେ ସଫା ସୁତୁରା ରଖବାର୍ ତାଙ୍କର ନିଜର ଦାୟିତ୍ୱ ନାଇଁ କେଁ? ଏକ୍ଜାକ୍ଟ କଥା। ବୋଲେ ଆମେ ଇଟା ହଉଛେ ସରକାର ବନେଇଛନ୍, କିନ୍ତୁ ସମ୍ପତ୍ତି ହଉଛେ ଇଟା ଆମର ବୋଲି ଭାବମା। ଆମର ବଲାଙ୍ଗୀର କାହାର ଲାଗି ବନେଇଛନ୍? ହଁ। ଆମର ମାନଙ୍କର ଲାଗି ବନେଇଛନ୍। କେତେ ବଢ଼ିଆ ଜିନିଷଟା ବନେଇଛନ୍। ହଁ। ଯଦି ଆମେ ଏଟାକେ ଲୋପ କରିଦେମା ବେଲେ ଆଉ ପାଏମା କେନ୍ତା ଜିନିଷଟେ? ସରକାର ଫେର୍ ଘରେ ତ ବନେଇକି ନି ଦିଏ। ଆମେ ସବୁଆଡ଼େ ଦେଖନୁ, ସେ ବୋଟ୍ ଆଡ଼େ ବି ଦେଖନୁ, ସେ ଭିତରେ ବି ସବୁ ପକେଇ ଦଉଛନ୍ ମଇଳା ମାନେ। ଇ ଭିତରେ ମାନକେ ସବୁ ପାର୍କ ସବୁଆଡ଼େ ଡଷ୍ଟବିନ୍ ମାନେ ବି ଅଛେ, ଡଷ୍ଟବିନ୍ ମାନେ ଅଛେ, ବାହାରେ ଫିକି ଦଉଛନ୍। ସବୁକେ ମଇଳା କରିକି ରଖି ଦଉଛନ୍। ଏତ୍କି ସେ ଜିନିଷଟା ଯେନ୍ ଫିକୁଛନ୍, ଆପଣ ଡଷ୍ଟବିନ୍ ବି ପକେଇ ପାରବେ। ପକେଇ ପାରବେ, ଡଷ୍ଟବିନ୍ ବାହାରେ ଯା ଫିକୁଛନ୍, ସବୁଆଡ଼େ ଡଷ୍ଟବିନ୍ ମାନେ ଡଷ୍ଟବିନ୍ ଅଛେ, ଇଆଡ଼େ ବି ଡଷ୍ଟବିନ୍ ପଡ଼ିଛେ। ସବୁଆଡ଼େ। ଟିକେ ଆପଣ ହେଟାକେ ଧ୍ୟାନ ଦଉନ୍। ଆର୍ ହେ ଜିନିଷକେ ଟିକେ ୟୁଜ୍ କରୁନ୍, ତାମାନେ ଡଷ୍ଟବିନ୍। ଡଷ୍ଟବିନ୍ କହୁଛେ ୟୁଜ୍ ମି, ତାକେ ୟୁଜ୍ ନାଇଁ କରିକରି ଇନା କାଁ କରି ୟୁଜ୍ କରୁଛନ୍? ବେଶ। ନାଇଁ କେଁ? ଆଉ ଗୁଟେ କଥା, ହଁ। ଯେନ୍ ତାମାନେ କେତେ ବଢ଼ିଆ କାରୁକାର୍ଯ୍ୟ ହେଇକରି ହେଇଛେ, ହଁ। ସେଥିରେ ଆଉ ନାଁ ମାନେ ଲେଖୁଛନ୍। ତାକର ନାଁ ମାନେ ଲେଖବାର ଜାଗା କେଁ ଏଇଟା? ଜାଗା କେଁ ହେଟା? ଏଟା କେଁ ଖାତା କଲମ, ତାକର ଖାତା କଲମ ନାଇଁ ସେ କି ବ୍ଲାକ୍ ବୋର୍ଡ ନାଇଁ ସେ ଏଇଟା ଯେ ଆସିକି ତାକର ନିଜର ନାଁ ଲେଖବେ କି ଏଇଟା କେନ୍ ତାକର ପ୍ରେମର ସ୍ମାରକ ନାଇଁ ସେ ଏଇଟା। ବେଶ। ଯେ ଆସିକରି ଅମକା ପ୍ଲସ୍ ଅମକା ଲେଖବେ କି ଏସ୍ ପ୍ଲସ୍। ଏଟା କରୁନ୍। ଷ୍ଟ୍ରିକ୍ଟଲି। ଦୟାକରି। ସେମାନଙ୍କୁ ମୁଇଁ ମାନେ ହାତ ଯୋଡ଼ିକି ନମସ୍କାର କରୁଛେ। ନମସ୍କାର, ଅନୁରୋଧ କରୁଛେ। ଅନୁରୋଧ କରୁଛେ। ଆର୍ ଆମେ ଯିବା ବେଲକେ ସମସ୍ତଙ୍କୁ ଆମର ଚ୍ୟାନେଲ୍ ତରଫରୁ ସ୍ୱାଗତ ଜଣାଉଛୁ ନେକ୍ସଟ ଭିଡ଼ିଓ ଲାଗି। ଫେର୍ ଆଉ ଗୋଟେ ଭିଡ଼ିଓ ନୂଆଟା ଆଣିକି ଆପଣମାନେ ଦେଖୁନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍।